ଆଜ୍ଞା ନମସ୍କାର, ମୁଇଁ ଆପଣମାନଙ୍କର ତାରା ବାହାକ। ମୁଇଁ ବର୍ତ୍ତମାନ ଇଟା ଅଛେଁ ଆମର୍ ବାବାଧାମ ବିହାର, ଯେନ୍ଟାକି ଝାରଖଣ୍ଡ ବୋଲୁଛୁଁ ଆମେ। ବାବାଧାମ ରେଲ୍ ଷ୍ଟେସନନୁ ଇଟା ଉତରିକରି ଆମେ ବର୍ତ୍ତମାନ ଇଟା ଯାଉଛୁଁ ଆମର୍ ଯେନୁ ତାର୍ ମାନେ ସ୍ନାନ କର୍ମୁ, ଗାଧା ପାଧା ଯେନୁ କରିକରି ଯେନୁ ଜଲ୍ ଉଠା ହେବା, ସେ ଜାଗା ନିକେ ଯାଉଛୁଁ। ଆପଣମାନେ ଦେଖୁନ୍, କେତେ ଦର୍ଶକ ଆଇଛନ୍, ତାର୍ ମାନେ ଆପଣମାନେ ଦେଖୁନ୍। ଏଟା ସମସ୍ତେ ଦର୍ଶକ ଗାଧି ବିଲ୍ କେତେଟା ଲୋକ୍ ଦର୍ଶକ ଯାଉଛନ୍, କେତେଟା ଦର୍ଶକ ପାଏନ୍ ବୋହିକରି ବିଲ୍ ଆଉଛନ୍। ଆପଣମାନେ ବିଲ୍ ଆସୁନ୍ ଇ ଜାଗା ନିକେ। ଆଉର୍ ମହାପ୍ରଭୁଙ୍କର ଦର୍ଶନ ଲାଭ ନଉନ୍। ଦେଖୁନ୍, କେନ୍ତା ମା ମାନେ ବିଲ୍ ଚାଲି ଚାଲି ଯାଉଛନ୍। ନିଜେ ଦେଖୁନ୍, ବହୁତ କେତେ ଜୋଶରେ ଆମର୍ ମା ମାନେ, ବାପା ମାନେ, ଭାଇ ମାନେ ସମସ୍ତେ କେତେ ଜୋଶ ସହିତ ଯାଉଛନ୍, ଆଉଛନ୍। ଜୟ ମହାକାଲ, ହର ହର ମହାଦେବ। ଲୋକଙ୍କର ଏଟା ତାର୍ ମାନେ ବହୁତ ଶ୍ରଦ୍ଧାରେ ଲୋକ୍ ଆସୁଛନ୍, ଯାଉଛନ୍। ଆଉ ବହୁତ ଲୋକ ବିଲ୍ ବହୁତ, ବହୁତ, ବହୁତ। ଏତ୍କି ତ ମୋର୍ ହିସାବେ, ମୋର୍ ଜାନଲା ଭିତରେ କେନ୍ସିରେ ଏତ୍କି ଲୋକ୍ ନା ହେଇଥିବେ। ଲୋକଙ୍କୁ ଦେଖୁନ୍, ଲୋକ୍ ତାର୍ ମାନେ କେନ୍ ମାଧ୍ୟମରେ କେତେ ସ୍ପିଡରେ ଚାଲିକରି ଭଗବାନଙ୍କର ଦର୍ଶନ କରବାର୍ ଲାଭ ପୁଣ୍ୟ କାମରେ ସମସ୍ତେ ଆସିଛନ୍। ଆପଣମାନେ ବି ସମସ୍ତେ ଆସୁନ୍। ବହୁତ ବହୁତ ବଢ଼ିଆ ଜାଗା। ମୁଇଁ ଇଟା ତ ଆପଣମାନଙ୍କୁ ଏତ୍କି ଇଟା ଦେଖଉଛେଁ। ବାଟେ ଫେର୍ ଆମେ ଯେନ ପାଏନ୍ ବୁଡ଼ା ହେବା, ସେ ଜାଗାନୁ 110 କିଲୋମିଟର ଚାଲବାର୍କେ ପଡ଼ବା ପାଏନ୍ ଢାଲବାର୍ ଲାଗି। ମହାଦେବ ବାବାନୁ ଯେତେବେଲେ ପାଏନ୍ ଢାଲା ହେବା, ଯେନୁ ପାଏନ୍ ବୁଡ଼ା ହେବା, ସେ ଜାଗାନୁ 110 କିଲୋମିଟର ଚାଲବାର୍କେ ପଡ଼ବା। ଆର୍ ବାଟେ ବିଲ୍ ଯେନ୍ ଯେନ୍ ତାର୍ ମାନେ ଭଲ୍ ଭଲ୍ ସ୍ପଟ୍ ମାନେ ଯେନ୍ ଜାଗା ମାନେ ଅଛେ, ମୁଇଁ ଆପଣମାନଙ୍କୁ ମୋର୍ ଏ କିଙ୍ଗ ବାଘ ତାରା ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ରେ ଅପଲୋଡ଼ କରମି। ଆପଣମାନେ ମୋର୍ ଚ୍ୟାନେଲ୍ର କେନ୍ସି ବିଲ୍ ଯଦି କିଛି ବିଲ୍ ଭୁଲ୍ ବିଲ୍ କେନ୍ଟା ବିଲ୍, ସଭେ ମଣିଷ ମାତ୍ରକେ ତ ଭୁଲ୍ ହେବା, ଭୁଲ୍ ନାଇଁ ହୁଏ ବୋଲି ମାନେ ନାଇନ, କେନ୍ସି ବିଲ୍ ଭୁଲ୍ ହେବା ବେଲେ ଆପଣ ତାର୍ ମାନେ ଆମର୍ କମେଣ୍ଟ ମାଧ୍ୟମରେ ଜଣାବେ। ମୋର୍ ଚ୍ୟାନେଲ୍ ହେଲା କିଙ୍ଗ ବାଘ ତାରା ଅଫିସିଆଲ। ଲାଇକ୍ କରୁନ୍, କମେଣ୍ଟ କରୁନ୍ ଆରୁ ସେୟାର କରୁନ୍। ମୁଇଁ ଫେର୍ ଆମେ ଗାଧେଇ ସାରିଲା ପରେ ସମସ୍ତେ ଯେନ୍ ଯେନ୍ ମାନେ ଆମେ ଆମର୍ ଭେଡ଼େନ୍ ବ୍ଲକ୍ ବରଗଡ଼ ଡିଷ୍ଟ୍ରିକ୍ଟରୁ ଆମେ ଆସିଛୁଁ 27 ଜଣ। 27 ଜଣନୁ ମୁଇଁ ସମସ୍ତଙ୍କର ସାଙ୍ଗେ, ଆପଣଙ୍କ ମାନଙ୍କର ସାଙ୍ଗେ କଥା ଲଗାମି ସମସ୍ତଙ୍କୁ। ଠିକ୍ ଅଛେ ଆଜ୍ଞା, ରଖୁଛେଁ, ନମସ୍କାର। ମୁଇଁ ଫେର୍ ନେକ୍ସଟ ଭିଡ଼ିଓ ଆପଣମାନଙ୍କୁ ଅପଲୋଡ଼ କରୁଛେଁ।